ମର୍ଣ୍ଣିଂ ଏଭ୍ରିୱାନ୍, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ମୁଇଁ ତ ଭଲ୍ ଅଛେଁ। ଆଜି ମର୍ଣ୍ଣିଂ ବ୍ଲଗ୍‌ରେ ଆପଣମାନକେ ଫେର୍ ସେ ସ୍ୱାଗତ। ଆଉ ରୁଦ୍ର ଆଉ ଇଶିକାର ବ୍ଲଗ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍, କମେଣ୍ଟ କରବେ। ଆଜିକା ମର୍ଣ୍ଣିଂ ବ୍ଲଗ୍‌ରେ ପହେଲା ଷ୍ଟାର୍ଟିଂ କର୍ମା, ପୂଜାରୁ କର୍ମା, ଆଉ ତାପରେ ବ୍ରେକଫାଷ୍ଟ କର୍ମା। ଆଜି ମୁଇଁ ପୁରୀ ଆଉ ସିମେଇ ବନେଇମି, ଦେଖିବେ। ଆଉ ମୋର୍ ବ୍ଲଗ୍‌ରେ ଆପଣମାନେ କଣ୍ଟିନ୍ୟୁ ଥିବେ, ସ୍କିପ୍ ନାଇଁ କରବେ, ହେଲା। ଚଲୋ। अधरं मधुरं वदनं मधुरं नयनं मधुरं हसितं मधुरं हृदयं मधुरं गमनं मधुरं मधुराधिपतेरखिलं मधुरं हृदयं मधुरं गमनं। ଇଟା ମୁଇଁ ପୂଜା କରି ସାରଲି ଆର୍ ତାପରେ ବ୍ରେକଫାଷ୍ଟ ଲାଗି ସେମିଆ ବନଉଛେଁ। ସେମିଆକେ ଟିକେ ଗୁଆ ଘିରେ ଭାଜି ଦେଲି। ଗୁଆ ଘିଟା ମୋର୍ ଶାଶୁ ପଠେଇ ଦେସନ୍। ଭାଜି ଭୁଜା ଦେଲି ହେଟା, ସିଆଡ଼େ ହଉଥାଉ ସେମିଆ ବଏଲି। ଆରୁ ଇଟା ଅଟାରେ ମୁଇଁ କଲା ଜିରା ଟିକେ ପକେଇ ଦେଇକରି, ନୁନ୍ ଟିକେ ପକେଇ ଅଟା ଚିଟକିମି। କଲା ଜିରା ଦେଇକରି ପୁରୀ ବନାଲେ ନିକେ ବଢ଼ିଆ ଲାଗ୍ସି। ଆରୁ ଆମର୍ ଛୁଆମାନେ ବି ବୁଝସନ୍। ଆଜି ପୁରୀ ସାଙ୍ଗେ ସେମିଆ ଖାଇମୁ ବଏଲୁଁ ତ। କାଣା କରବା, ସବୁଥିରୁ ଟେନସନ୍ ହଉଛେ ବ୍ରେକଫାଷ୍ଟ କରବାଟା। ବୋଇଲେ ଏଟା ଅଟା ଟିକେ ଚିଟକି ଦେସି ବଏଲି, ସିଆଡ଼େ ସେମିଆ ହଉଛେ। ଆଉ କଲା ଜିରା ଦେଇକରି ଘାଏ ଦିନେ ଆପଣମାନେ ଦେଖବେ, ଟ୍ରାଏ କରବେ, ବଢ଼ିଆ ଲାଗ୍ସି ସେଥିରେ। ଆଉ କଲା ଜିରା ସାଙ୍ଗେ ମସଲା ବି ଦେଲେ, ଆଲୁ ସାଙ୍ଗେ ଯଦି ଖାଇବାର ଅଛେ ବେଲେ ଆଲୁ ତରକାରୀ ସାଙ୍ଗେ ମସଲା ପୁରୀ ବି ବଢ଼ିଆ ଲାଗ୍ସି। ବାକି ଆମେ ସେମିଆ ସାଙ୍ଗେ ଖାଇବାର ଥିଲା ବୋଲିକରି ଖାଲି କଲା ଜିରା ଦେଇକରି କଲି। ମୁଇଁ ତ ରୁଟି ବି କରସି କଲା ଜିରା ଦେଇକରି ପରଟା, ବଢ଼ିଆ ଲାଗ୍ସି। ମୋର୍ ଶାଶ୍ ଆକ୍ଚୁଆଲି ଶିଖେଇ ଦେଇଛନ୍ କଲା ଜିରା ଦେଇକରି କରବାରଟା। ବୋଇଲେ ତ ମୁଇଁ ତ ନାହେଲେ ନାଇଁ ଜାନିଥାଇ। ଇଟା ସେମିଆ ସାଙ୍ଗେ ଗୁରସ୍ ଦେଲି। ଏଟା ମୋର୍ ପିଲା ଦେଖୁଛ କେଁ ଉତ୍ପାତ ହଉଛେ, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ ଗୁନ୍ଦଲି ଯାଉଛେ ପୁରା। ଉଠଲା ଏଟା ଗାଧି ଗୁଧା ସାରିଥିଲା ନ। ସେ ଉଠୁନ୍ ସାର୍‌କେ ଗାଧି ଦେସି ନ, ସ୍କୁଲ ଛୁଟି ଅଛି କି ନି। ଏଟା ଗାଧି, ଏଟା ମତେ ପାଇ ଟିକେ କର ବଏଲା ଯେ ଏଟା ପାଇ ଟିକେ କଲି। ଆଉ ଏଟା କାଣା ବନଉଛ ଗୋ ମା ବୋଲଛେ ଯେ ଏଟା ସେମିଆ ବଏଲି ଯେ। ଏଟା ତାପରେ ସର୍ ଖାଇବାର୍ ଲାଗି ଆକ୍ଚୁଆଲି ସେ ଗୁନ୍ଦଲେ ହଉଥିଲା ହେନ। ଗୁରସ୍‌ର ସର୍‌ରେ ତାର୍ ମନ୍‌ଟା ଥିସି ଖାଲି। ଗୁରସ୍ ଦେଖୁଥିଲା ହେନ, ଫୁଟା ହେଇଥିଲା। ବୋଇଲେ ଟିକେ ସର୍ ଖାଇମି କାଁ ବୋଲି ମତେ ପଚରଉଥିଲା ଯେ ଏଟା ଘି ବନାବାର୍ ଲାଗି ଆକ୍ଚୁଆଲି ମୁଇଁ ସର୍ ରଖ୍ସି। ବାକି ମୋର୍ ପିଲା ଖାଇଦେସି, ସେଥିରୁ ସର୍ ଆନି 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 ଖାଇଦେସି ଏଟା। ଫିର୍ ବି ମତେ ରଖି ନି ଦେଲା ସର୍, ରଖି ଯାଉଥିଲି ଯେ। ଏଟା ଦେଖୁନ୍, ପୁରା କାହ୍ନା ମହାପୁରୁ ତଲ୍ ପଡ଼ିଯିବେ। ଗୁରସ୍ ଆର୍ ସର୍ ଥି ମୋର୍ ପିଲା ଖାଇବାର୍ ଥି। ଟପ୍ କରି ସର୍‌କେ ଖାଇଦେଲା। ସେ ଖୁସ୍ ଛୁଟି ଯାଏସି ନା ସର୍ ଟିକେ ଖାଇଦେଲେ। ମୋର୍ ମା ଘରକେ ବି ଯାଏସି ଆରୁ ତାର୍ ନାନୀ ମାକେ ମାଗ୍ସି, ସର୍ ଟିକେ ଦିଅ ବୋଲିକରି, ଗୁରସ୍ ଟିକେ ଦିଅ ବୋଲିକରି, ପ୍ରାୟ ପଲେଇ ଯାଏସି ସନ୍ଧ୍ୟା ଟାଇମ୍‌ରେ। ଆରୁ ଗୁରସ୍ ଗୁସା ଟିକେ ଖାଏସି। ତାର୍ ବି ଦେହ ଟିକେ ଖରାପ୍ ଥିଲା ତ ତାକେ ଇଆଡ଼ୁ ସିଆଡ଼ୁ ଟିକେ ନାଇଁ ଦଉ, ଆମେ ଘରର୍ ଜିନିଷ୍ ଏକା ଦେଖ୍ସୁଁ ତାହାକେ ଖାଇବାର୍ ଲାଗି। ଏଟା ପୁରୀ ଟିକେ ବେଲି ଦେଲି। ମୋର୍ ଝିଅ ଗାଧି ଯାଇଥିଲା, ସେ ଗରମ୍ ଗରମ୍ ଖାଇମୁ ବୋଇଲେ କିନି, ବୋଇଲେ ପୁରୀ ଟିକେ ଏଟା ବେଲି ଦେସି ବେଲି ଜଲ୍ଦି ଜଲ୍ଦି। ଗୋଲ୍ ଗୋଲ୍ ହଉଛେ ତ। ଦେଖୁନ୍, ଛାନିଦେଲି, କେନ୍ତା ଫୁଲା ଫୁଲା ପୁରୀ ହେବା, ଫୁଲା ଫୁଲା ପୁରୀ ହେସି, ପୁରା ମସ୍ତ ଲାଗ୍ସି। ପୁରୀଟା ଖାଇବ, ଗରମ୍ ଗରମ୍ ଖାଇବ, ଯାହା ବି ହଉ ନା, ଆକ୍ଚୁଆଲି ଗରମ୍ ଗରମ୍ ଜିନିଷ୍ ମାନେ ହିଁ ଟେଷ୍ଟ ଲାଗ୍ସି। ବାକି କାଁ କରବେ, ମାଇଝି ଟୁକେଲ୍ ଲୋକ୍ ଟିକେ ଥଣ୍ଡା ହେଲେ ଥଣ୍ଡାଟା ବି ଖାଇଦେସୁଁ, ବାକି ଘରର୍ ଲୋକ୍ ଗରମଟା ଖାଏସନ୍। ଦେଖୁନ୍, ମସ୍ତ ହେଇଛେ କି ନି ପୁରୀ କହୁନ୍, କମେଣ୍ଟ ଦେବେ, ମତେ ବତାବେ। କିଏ କିଏ ଖାଇବେ କାଁ, ଆସୁନ୍ ଆମ ଘରକେ। ବ୍ରେକଫାଷ୍ଟରେ ଡାକୁଛେ ଆପଣମାନଙ୍କୁ, ଆସବେ। ଦେଖୁନ୍ କେନ୍ତା ଫୁଲା ଫୁଲା ପୁରା ଗୋଲ୍ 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 ମଟଲ୍ ପୁରୀ ହେଇଛେ। ଆଉ ଆପଣମାନେ କେନ୍ତା କରସନ୍ ଯେ ନୂଆ ରେସିପି ଆମକୁ ମତେ ବତାବେ ଯେ ମୁଇଁ ବନାମି। ଦେଖୁନ୍, ଏଟା ମୋର୍ ପିଲା ଲାଗି ଏଟା ସେମିଆ ଆଉ ପୁରୀ ଦେଇଦେଲି। ଆମର୍ ବାବୁ ଖାଏବା, ରୁଦ୍ର। ତାହାକେ ଡାକଲି, ହେଟା ଖାଇବା ବେଲାକେ ହେଟା ଆଏଲା। ଟିଭି ଦେଖୁଥିଲା, ଏଟା ଖାଇ ଖୁଆ ସାରିଲୁ, ମାଜିଲି ହେଟା। ତାପରେ ଏଟା ପନିର୍ ଟିକେ ରାନ୍ଧସି ବେଲି। ଏଟା ବାସନ ବୁସନ ମାଜି ସାରିଲି, ଏଟା ପନିର୍ ଟିକେ ରାନ୍ଧମୁ ବେଲି। ସଣ୍ଡେରେ କାଣା ରାନ୍ଧବ ସ୍ପେଶାଲ୍? ପନିର୍ ଏକା ଭଲ୍ ଲାଗ୍ସି ଛୁଆ ବୋଇଲେ ମୁଇଁ ଆକ୍ଚୁଆଲି ମାଛ ମାଂସ ଟିକେ ନି ଖାଏ। ତ ପନିର୍ ଟିକେ ରାନ୍ଧମି ବେଲି, ଏଟା ଗ୍ରେଭି ପନିର୍ କରସି, ବଟର୍ ପନିର୍ ତାମାନେ। ଟମାଟର୍, ପିଆଜ୍ ଆଉ ଅଦା ଲେସୁନ୍ ପେଷ୍ଟକେ ପହେଲା ଭାଜିଦେଲି। ସେ ଭାଜବାଟା ଆପଣଙ୍କୁ ନେଇ ଭିଡ଼ିଓ କରି ନ ବରନ୍ତ, କାହିଁକି ହରବର ଥିସି କିନି, ମୁଇଁ ଫେର୍ ସିଆଡ଼େ କଲ୍ କାମ୍ କରସି କିନି। ବୋଇଲେ ଏଟା ଟିକେ ପନିର୍ ଟିକେ ରାନ୍ଧିଦେସି ବେଲେ। ଆରୁ ଏଥିରେ ମସଲା ଗୁଣ୍ଡ, ହଲ୍ଦି ଗୁଣ୍ଡ, ମିଟ୍ ମସଲା, ଜୟଗୁରୁ ସବୁ ଟିକେ ପକେଇଦେଲି, କାଜୁ ଟିକେ ପକେଇଦେଲି, କାଜୁ ବାଟବାରଟା। ଆର୍ ଏଟା ପନିର୍ ଟିକେ ଘାଣ୍ଟବ ଖାଲି। ବହୁତ ବେଲେ ଧନିଆ ଗୁଣ୍ଡ ଟିକେ ପକାଲି। ଟିକେ ଟିକେ ଘାଣ୍ଟଲେ ଯାଇ ଭଲ୍ ଲାଗ୍ସି। ଆରୁ ତାପରେ ହେଟାକେ ପନିର୍କେ ପକାମି। ପନିର୍ ସିଆଡ଼େ କାଟୁଥିଲା, ଆମର୍ ବୁଇ କାଟି ଦଉଥିଲା। ଟିକେ ଟିକେ ହେଲ୍ପ କରି ଲାଗ୍ସି ମତେ। ଦେଖୁନ୍, ଏ ସ୍କୁଲ ନାଇଁ ଯିବାର ବୋଲି ଟିକେ ଟିକେ ହେଲ୍ପ କରୁଛେ। ସ୍କୁଲ ଗଲେ ତ ତାର୍ ତ 8 କ୍ଲାସ୍ ହେଲାନ, ବାକି ଟାଇମ୍ ପଢ଼ସି ବୋଇଲେ ବାବୁ ପଢ଼ି ନି ଦିଏ କିନି, ସେ ଚେତିଥିଲେ। ହେଟା ଦେଖୁନ୍, ପନିର୍ ରାନ୍ଧଲି, କେନ୍ତା ହେଇଛେ କହେବେ। ଭଲ୍ ହେଇଛେ କିନି, ଟେଷ୍ଟ ବି ଲାଗୁଥିଲା। ଏଟା ଛୁଆମାନେ ଖାଇମୁ ବୋଇଲେ ଯେ। ଏଟା ମୁଇଁ ଭିଡ଼ିଓକେ ଇନ ଏଣ୍ଡ କଲି। Like, subscribe, comment.